ନମସ୍କାର। କଞ୍ଚା ଆୟୁର୍ବେଦିକ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ଇ ଚ୍ୟାନେଲ୍ ଖୁଲବାର୍ ମୋର୍ ଗୁଟେ ମେନ୍ ଉଦ୍ଦେଶ୍ୟ ରହିଛେ ଯେ କେନ୍ତେ କରି ଆମର୍ ଆୟୁର୍ବେଦିକ ଜିନିଷ୍‌କେ ବେଶୀ କରି ଫୋକସ୍ କର୍ମା, ଆୟୁର୍ବେଦିକ ଜିନିଷ୍ କେନ୍ତେ କରି ଆମେ ବ୍ୟବହାର୍ କର୍ମା, ଆଉ ଆୟୁର୍ବେଦିକ ଜିନିଷ୍ ବ୍ୟବହାର୍ କରିକରି ଆମେ କେନ୍ତେ କରି ହେଲ୍ଥ ଆମର୍ ଭଲସେ ରହେବା। ମୋର୍ ମେନ୍ ଫୋକସ୍ ରହେବା ଆୟୁର୍ବେଦିକ ଜିନିଷ୍‌କେ କେନ୍ତେ କରି ଆମେ ଆମର୍ ଭାରତର ପରମ୍ପରାକେ କେନ୍ତେ କରି ଆମେ ବଚେଇକରି ରଖମା। ଇ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣମାନଙ୍କୁ ମୁଇଁ କେନ୍ତେ କରି ସଚେତନ କରମି। ମୋର୍ ମେନ୍ ଫୋକସ୍ ରହିଛେ ଆୟୁର୍ବେଦିକକେ ବେଶୀ ଆମେ ସପୋର୍ଟ କର୍ମା, ଆୟୁର୍ବେଦିକ ଜିନିଷ୍‌କେ ବେଶୀ ଆମେ ସପୋର୍ଟ କର୍ମା, ଆମର୍ ଭାରତର ପରମ୍ପରାକେ ଆମେ ବଚେଇକରି ରଖମା। ଇ ଚ୍ୟାନେଲ୍ ମାଧ୍ୟମରେ ଆପଣମାନଙ୍କୁ ମୁଇଁ ଡେଲି ଗୁଟେ ଗୁଟେ ଟପିକ୍, ଆୟୁର୍ବେଦିକ ଜିନିଷ୍, ମୋର୍ ଏକ୍ସପିରିଏନ୍ସ ସେୟାର କରମି। ମୁଇଁ ଆୟୁର୍ବେଦିକ ଜିନିଷ୍ ତ ମୁଇଁ ନିଜେ ବି ବ୍ୟବହାର୍ କରସି। ମୋର୍ ଏକ୍ସପିରିଏନ୍ସ କାଣା କାଣା ରହିଛେ ଆୟୁର୍ବେଦିକ ଜିନିଷ୍ ବ୍ୟବହାର୍ କରବାର୍ ଦ୍ୱାରା, ଆପଣମାନଙ୍କୁ ମୁଇଁ ଇ ଚ୍ୟାନେଲ୍ ମାଧ୍ୟମରେ ମୁଇଁ ଡେଲି ଗୁଟେ ଗୁଟେ ଭିଡ଼ିଓ ଆପଣମାନଙ୍କୁ ମୁଇଁ ଆନିଦେମି। ଆପଣମାନେ ମୋର୍ ଚ୍ୟାନେଲ୍‌କେ ସପୋର୍ଟ କରୁନ୍, ମୋର୍ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ। କଞ୍ଚା ସମ୍ବଲପୁରୀ ଥି, କଞ୍ଚା ଆମର୍ କୋଶଲି ଭାଷା ଥି, ପିଓର ସମ୍ବଲପୁରୀ ଥି, ମୋର୍ ଚ୍ୟାନେଲ୍ ଥି ଡେଲି ଗୁଟେ ଗୁଟେ ନୂଆ ନୂଆ ଭିଡ଼ିଓ ମୁଇଁ ଇ ଚ୍ୟାନେଲ୍ ମାଧ୍ୟମରେ ଅପଲୋଡ଼ କରମି, ଆୟୁର୍ବେଦିକ ରିଲେଟେଡ଼। ଆପଣମାନଙ୍କୁ ମୁଇଁ ହାତ ଯୋଡ଼ିକରି ବିନମ୍ର ଜୁହାର କରୁଛେଁ, ମୁଡ଼ିଆ ମାରୁଛେଁ ଯେ ମୋର୍ ଚ୍ୟାନେଲ୍‌କେ ଆପଣମାନେ ସପୋର୍ଟ କରବେ। ରହୁଛେଁ, ଜୁହାର।